ଦୁନିଆର ସବୁଠାରୁ କଷ୍ଟ କାମ୍ ହଉଛେ ଚାଷ୍ କାମ୍। ଆଉ ଚାଷ୍ କାମ୍ ଯିଏ କରୁଛେ, ସେ ଏଖା ଚାଷୀର୍ କଷ୍ଟ ବୁଝି ପାରୁଛେ, ଆଉ ସେ ନିଜେ ଜାଣିଛେ ଯେ ଚାଷ୍‌ରେ କେନ୍ତା ହେତେବେଳେ କଷ୍ଟ ହେସି ବୋଲିକରି। ଆଉ ଚାଷୀ ସବୁବେଲେ କ୍ଷତିରେ ଏଖା ଅଛେ ଆଜ୍ଞା। ଆପଣ ଯେତେବେଲେ ଯେକୌଣସି ଚାଷ୍ କରୁଛନ୍, ଜଣେ ଚାଷୀ ଯଦି ଚାଷ୍‌ର ଯଦି ହିସାବ୍ କିତାବ୍ କରବା ବଏଲେ ତାକେ ଏକ ପଇସା ବି ନାଇଁ ପଡ଼େ। ଆପଣ ଓଷୋ ଘିନୁଛନ୍ ହଜାର ହଜାର ଟଙ୍କା ଦେଇକରି, ବିହନ ଘିନୁଛନ୍ ଆପଣ ହଜାର ହଜାର ଟଙ୍କା ଦେଇକରି, କିନ୍ତୁ ତାର୍ ହିସାବ୍ କିତାବ୍ ଯଦି କଲା ବଏଲେ ଜଣେ ଚାଷୀ ଟୋଟାଲ୍ ସେ କମେଇ କରାର୍ ନାଇଁ ଖାଏ ନା ଆଜ୍ଞା। ମାନେ ଏକ ପଇସା ନାଇଁ ପଡ଼ବା ଚାଷ୍ ନେ। ତ ଚାଷୀମାନେ କାଏଁ ଚାଷ୍ କରୁଛନ୍? ଯେହେତୁ ବୁଆର୍ ସମ୍ପତ୍ତି ଅଛେ ବୋଲିକରି, ପିତୃ ଅର୍ଜି ଦେଇଛେ ସମ୍ପତ୍ତି ବୋଲିକରି ସେ ଜମିରେ ସେମାନେ ଚାଷ୍ କରୁଛନ୍। ଚାଷୀ ଚାହେଁସି ଯେ ମୁଇଁ ଲୋକର୍ ଘରକେ ନାଇଁ ଖଟି ଯାଏଁ, ମୋର୍ ଯେନ୍ ଜମି ବାଡ଼ିରେ ଅଛେ, ମୁଇଁ ସେ ଜମି ବାଡ଼ିରେ ଖଟି କରି ଦୁଇ ପଇସା ମିଲୁ କି ନାଇଁ ମିଲୁ, ଆଗେ ଖାଏବା ଲାଗି ମତେ ମୁଠେ ମିଲୁଛେ, ତାର୍ ସଙ୍ଗେ ସଙ୍ଗେ ମୋର୍ ପରିବାରକେ ପୋଷି ପାରିମି ବୋଲିକରି ଚାଷ୍ କାମ୍ ଚାଷୀ କରୁଛେ ଆଜ୍ଞା। ତ ସେଥିଲାଗି ସେ ପିତୃ ଅର୍ଜଲା ସମ୍ପତ୍ତିକେ ସେ ଚାଷୀ ନିଜେ ଚାଷ୍ କରୁଛେ। ତ ଇ ଯେନ୍ ଚାଷୀମାନଙ୍କର ଯେନ୍ ଚାଷ୍‌ର କ୍ଷତି ହଉଛେ, ଆପଣର ଧାନ୍ ପଡ଼ି ଯାଇଛେ କିମ୍ବା କପା ଚାଷ୍ କ୍ଷତି ହେଇଛେ କିମ୍ବା କଞ୍ଚା ପନିପରିବା ଆପଣମାନେ କ୍ଷତି ହେଇଛେ ବଏଲେ ଆପଣ ରାଜ୍ୟ ସରକାର ତରଫରୁ କେନ୍ତା କରି ଆପଣମାନେ ପଇସା ପାଇପାରବେ। ତ ସେ ବିଷୟରେ ମୁଇଁ ଆପଣଙ୍କୁ ଗୋଟେ ଗୋଟେ କହିବି, ଯେନ୍ଟାକି ଆପଣ ଜାଣବା ନିହାତି ଜରୁରୀ। ଆର୍ ଇ ସବୁ ଜିନିଷ୍ ମାନେ ଜାଣିଥିବେ ବଏଲେ ଦେଖନ୍, ସରକାର ତରଫରୁ ଯେତେବେଲେ ଯେନ୍ ସବୁ ସୁବିଧା ମାନେ ଆଇସି, ସେନର୍ ବେନିଫିଟ୍ ଆପଣମାନେ ପାଇପାରବେ ଆଜ୍ଞା। ତ ସେଥିଲାଗି କହେସନ୍, ଚାଷ୍ ବୁଡ଼ଲେ ବର୍ଷେକ୍, ରାଜନୀତି ବୁଡ଼ଲେ 5 ବରଷ୍, ବେପାର ଆଜ୍ ବୁଡ଼ଲେ କାଲ୍‌କେ ଉପକି ଯିବା ଆଜ୍ଞା। ଜଣେ ରାଜନୀତିରେ MP, MLA, ବିଧାୟକ ଯାହା ବି ସେ ହଉଛେ, ତାର୍ ଯଦି ହାରିଗଲା ସେ ବଏଲେ ତାକେ 5 ବର୍ଷ ଗଲା ପରେ ତା ଫିରି ରହେବା। ଠିକ୍ ସେ ଭଳିଆ ଜଣେ ଲୋକ୍ ବିଜନେସ୍ କରୁଛେ ବଏଲେ ବେପାରଟା ଆଜି ବୁଡ଼ି ଗଲା ବଏଲେ ଆର ଦିନେ ତାରଟା ବେପାରଟା ଉପକି ଯିବା ଆଜ୍ଞା। ଠିକ୍ ସେ ଭଳିଆ ଜଣେ ଚାଷୀ ତାର୍ ଚାଷ୍ ଯଦି ବୁଡ଼ି ଗଲା ବଏଲେ ତାକେ ଲାଗିଯିବା ବର୍ଷେ। ତ ସବୁଠାରୁ ଲସ୍‌ରେ ରହୁଛେ କେବଳ ଗୁଟେ ହେଲା ଦୁନିଆରେ ଚାଷୀ। ଆଉ ଚାଷୀ ଏତ୍କି ଲସ୍ କୌଣସି ଲୋକ୍ ଇ ଦୁନିଆରେ ଟୋଟାଲ୍ ନାଇଁ ରହେବା ଆଜ୍ଞା। ଜଣେ ଚାଷୀ ଏଖା ଜାନିପାରବା ଚାଷୀର ଦୁଃଖ, ଆଉ ବାକି ଲୋକ୍ କିଛି ନାଇଁ ଜାନେ ଆଜ୍ଞା। ଦୁନିଆରେ ସବୁଠାରୁ ସୁଖ କାମ ବୋଲି ଲୋକମାନେ କହୁଥିଲେ ଚାଷୀ କାମ ବୋଲି, କିନ୍ତୁ ଦୁନିଆରେ ସବୁଠାରୁ ଦୁଃଖ କାମ ହଉଛେ ଚାଷ୍ କାମ, ଆଉ ସବୁଠାରୁ ଦୁନିଆରେ ସୁଖ କାମ ହଉଛେ ଚାକିରି ବାକିରି ଯିଏ କରୁଛେ ଆଜ୍ଞା। ଆର୍ ଏବେ ଦେଖନ୍, ସରକାର ତରଫରୁ ଯେନ୍ ଯେନ୍ ସବୁ ସୁବିଧା ମନ୍ ଦିଆଯାଉଛେ, ଆଉ ଯେନ୍ ଚାଷୀ ଜାନିଛେ ଜାନିଛେ, ଯେନ୍ ଚାଷୀ ନାଇଁ ଜାନବା, ସେ ଚାଷୀମାନକେ ସରକାର ତରଫରୁ କୌଣସି ବେନିଫିଟ୍ ବି ନାଇଁ ପାଏବା ଆଜ୍ଞା। ତ ମେନ୍ କଥା ହେଲା, ଆମର୍ ଚାଷୀମାନଙ୍କର ପାଖେ ଟାଇମ୍‌ର ଅଭାବ। ଟାଇମ୍‌ର ଅଭାବ ମାନେ କାଣା? ସେମାନେ ଚାଷବାସ କରୁଛନ୍, ଆଇଲେ ଖେତ୍‌କେ ଖଲାକେ ସକାଲେ ପଲେଇ ଯିବେ 6-7 ବଜାନୁ, ସନ୍ଧ୍ୟା 5 ବଜେ ଆସବେ, ଖାଇଲେ ନାଇଁ ଖାଇକରି ଘରେ ଖାଇକରି ମୁଠେ ଶୁଇଲେ ଆଜ୍ଞା। ତ ସେ ଚାଷୀ ଦୁନିଆର ହାଲଚାଲ କିଛି ବୁଝି ନାଇଁ ପାରବା। ତ ସେଥିଲାଗି ଚାଷୀର ସେ ଅପଡେଟ୍ ନାଇଁ ରହିପାରବା ଲାଗି ଚାଷୀମାନେ ସରକାରରୁ ବେନିଫିଟ୍ ଯେତ୍କି ମିଲବା କଥା, 5, 10, 20 ଯାହା ବି ମିଲବା କଥା, ସେ ସବୁ ବେନିଫିଟ୍ ମାନେ ଆମର୍ ଚାଷୀମାନେ ପାଇ ନାଇଁ ପାରୁଛନ୍। ଯଦି ଆମେ ସାଫ୍ ସାଫ୍ କଥା ବଏଲେ ଚାଷୀମାନଙ୍କର ସଚେତନର ଅଭାବ ଲାଗି ଆଜ୍ଞା। ସଚେତନର ଅଭାବ ମାନେ କାଣା ନା, ଆଜିକାଲି ଦୁନିଆରେ ବହୁତ ସାରା ଫେକ୍ ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ପ୍ରୋଭାଇଡ଼ କରାଯାଉଛେ, ଯେନ୍ ମାନେ କି ଚାଷୀମାନକେ ହେଲା ନେଲା ୟୁଟ୍ୟୁବ୍‌ରେ ଭିଡ଼ିଓ ମାନେ ପ୍ରଚାର କରୁଛନ୍, ଆଜି ମିଲିଯିବ, କାଲି ମିଲିଯିବ ବୋଲିକରି। ତ ଯାର୍ ଦ୍ୱାରା କି ଆମର୍ ଚାଷୀମାନଙ୍କର ବିଶ୍ୱାସଟା ଆମର୍ ୟୁଟ୍ୟୁବର ମାନଙ୍କର ଉପରେ ବି ତୁଟି ଯାଇଛେ। ଇ କଥା ଆପଣମାନେ ନିହାତି ଜାଣିଛନ୍ ଆଜ୍ଞା। କିନ୍ତୁ ଟେକ୍ନିକାଲ୍ ସୁରଜ 01ଟା ଯେତେବେଲେ ଯେନ୍ ଅପଡେଟ୍‌ଟା ଆଏସି, ଚାଷୀମାନଙ୍କର ରିଲେଟେଡ୍ ଭିଡ଼ିଓଟା ଆମେ ସବୁବେଲେ ଆପଣଙ୍କ ଲାଗି ପ୍ରୋଭାଇଡ଼ କରିଥିସୁଁ ଆଜ୍ଞା। ଏବେ ଆସନ୍ ଆମେ ମେନ୍ ଟପିକ୍‌ରେ ଆଲୋଚନା କର୍ମା। ଆପଣଙ୍କର ଅଞ୍ଚଳରେ ଯଦି ଆପଣଙ୍କର ଧାନ ଚାଷଟା କ୍ଷତି ହେଇଛେ, କିମ୍ବା କଞ୍ଚା ପନିପରିବା ଚାଷ ଯଦି କ୍ଷତି ହେଇଛେ, କିମ୍ବା କପା ଚାଷ ବି ଆପଣଙ୍କର କ୍ଷତି ହେଇଛେ ବଏଲେ, ଇ ଜାଗାରେ କାଏଁ କରବେ? ଆପଣଙ୍କର ଯେନ୍ ଅଞ୍ଚଳର VW ହଉ, କିମ୍ବା ଗାଁ ସାଥୀ, କୃଷକ ସାଥୀ ହଉ, କିମ୍ବା ଯେନ୍ ଏଗ୍ରିକଲଚର ଡିପାର୍ଟମେଣ୍ଟର ଯେନ୍ ଅଫିସର ମାନେ ନିୟୋଜିତ ହେଇଛନ୍, ସେମାନକେ ଆପଣ ଫୋନ୍ କରବେ। ତ ନମ୍ବରଟା କେନେ ପାଇବେ ନା, ଆପଣଙ୍କର ଗାଁ ସାଥୀରେ ଯେନ୍ ରହୁଛନ୍, ସେଙ୍କର ପାଖେ ନମ୍ବରଟା ମିଲିଯିବା। ତ ସେମାନକେ ଧରି ଆନିକରି କାଏଁ କରବେ? ଆପଣଙ୍କର ଯେନ୍ ଜମି ରହୁଛେ, ତ ସେ ଜମିରେ ଆପଣଙ୍କର ଗୋଟେ ଫଟୋଟେ ଉଠାଯିବା, ଯେନ୍ ଫଟୋରେ କି ଆପଣଙ୍କର GPRS tracking କରାଯିବା। ମନେ ରଖନ୍, ଆପଣଙ୍କର ଜମିକେ GPRS tracking କରି କରି ସେ VWଟା ଉଠାବେ, ଆଉ ଉଠେଇ କରି ଆପଣଙ୍କର ଜମିର ଯେତ୍କି ଚାଷଟା କ୍ଷୟକ୍ଷତି ହେଇଛେ, ସେ ସବୁ ରିପୋର୍ଟଟା ଆକଳନ କରି କରି ଯାହାକି ଏଗ୍ରିକଲଚର ଅଫିସରେ ସେମାନେ ଡକୁମେଣ୍ଟ ହିସାବରେ ଜମା କରବେ। ଡକୁମେଣ୍ଟ ହିସାବରେ ଆପଣଙ୍କର ଆଧାର କାର୍ଡ଼, ଜମିର ପଟ୍ଟା, ତାପରେ ଗଲା ଚାଷୀର ଫଟୋ ଏବଂ ବ୍ୟାଙ୍କ ପାସବୁକ୍, ଇ ସବୁ ଡିଟେଲଟା ସଂଗ୍ରହ କରବେ ଆପଣଙ୍କର VW। ଇ ସବୁ ଡିଟେଲ ସଂଗ୍ରହ କରି କରି ଯେନ୍ଟାକି ଗଭର୍ନମେଣ୍ଟ ପାଖକେ ରିପୋର୍ଟଟା ପହୁଞ୍ଚାବେ। ପହୁଞ୍ଚାଲା ପରେ ଆପଣଙ୍କୁ 10ରୁ 15 ଦିନ ଭିତରେ ଯେତ୍କି ବି ଆପଣଙ୍କର ଚାଷଟା କ୍ଷତି ହେଇଥିବା, ସେ ହିସାବରେ ଆପଣଙ୍କର VW ଯେତ୍କି ଏଗ୍ରିମେଣ୍ଟ ଦେଇଥିବେ, ଯେତ୍କି ଆପଣଙ୍କର ପରସେଣ୍ଟ ହିସାବରେ ଯେତ୍କି ଦିଆଯାଇଥିବା, ସେ ହିସାବରେ ଗଭର୍ନମେଣ୍ଟ ତରଫରୁ 1000, 1500 ଯାହା ବି ଆପଣ ମିଲବା କଥା, ତ ସେ ହିସାବରେ ଆପଣଙ୍କୁ ପଇସା ମିଲବା। ତ ଇଟା ଗୋଟେ ଗଲା, ବୁଝିପାରିଲେ। ଆଉ ଗୁଟେ ରହେଲା ଆପଣଙ୍କର ଯେନ୍ ଅଞ୍ଚଳର ଯେନ୍ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରିଛନ୍ ବୋଇଲେ ଆପଣ ଟୋଲ୍ ଫ୍ରି ନମ୍ବରରେ ଆପଣ କମ୍ପ୍ଲେନ୍ ଦେଇପାରବେ, 14447। 447କେ ଆପଣ କମ୍ପ୍ଲେନ୍ କରବେ। ଆପଣଙ୍କର ଜମିବାଡ଼ି ଯେତ୍କି ପ୍ଲଟ୍ ମାନେ ରହୁଛେ, ସେ ସବୁ ପ୍ଲଟ୍ଟା ଆପଣ ବୀମା ଇନ୍ସୁରାନ୍ସ କମ୍ପାନୀକେ ଆପଣ ଜଣାବେ, ସେଟା ତ ଜଣାବେ। ତାର୍ ସଙ୍ଗେ ସଙ୍ଗେ ଆପଣ ଅନଲାଇନ୍ କମ୍ପ୍ଲେନ୍ଟେ ଦର୍ଜ କରବେ ଆଜ୍ଞା। ବୀମା ଇନ୍ସୁରାନ୍ସର ଅଧିକାରୀ ଯେନ୍ ଆଜ୍ଞାମାନେ ଅଛନ୍, ସେମାନେ ଆପଣକେ 10ରୁ 12 ଦିନ ଭିତରେ ଆପଣଙ୍କର ଜମିକେ, ଫିଲ୍ଡଟା ଭିଜିଟ୍ କରବେ ଆଜ୍ଞା। ତାର୍ ଆଗରୁ ଆମର୍ ଚାଷୀମାନଙ୍କର କାମ ହେଲା, ଯେତେବେଲେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଲାଗି ଆପଣମାନେ କ୍ଲେମ୍ କରୁଛନ୍, ଆପଣଙ୍କର ଯେନ୍ ଜମିର ଯେନ୍ କ୍ଷତି ହେଇଛେ, ସେନର୍ ଲୋକେସନ୍ ଆପଣଙ୍କର ଫଟୋ ଘିଚିବେ ଆର୍ ରଖିଥିବେ, ଯେନ୍ ଦିନେ ଆପଣଙ୍କର ବାତ୍ୟାର କ୍ଷତି ହେଇଛେ ସେଦିନେ। ତାର୍ ସଙ୍ଗେ ସଙ୍ଗେ ଆପଣଙ୍କର ଜମିରେ ଯେତ୍କି ପରିମାଣରେ ଆପଣର ଚାଷଟା ନଷ୍ଟ ହେଇଛେ, ତ ସେ ହିସାବରେ ଗୁଟେ ଆପଣ ଗୋଟେ ମୋବାଇଲର, ଆପଣଙ୍କ ଘରର ଛୁଆକେ ବି ଡାକି ନେବେ, ନଚେତ୍ ଆପଣ ନିଜେ ବି ମୋବାଇଲ ଧରିକରି ସୁଟିଂ କରିଥିବେ। ସେ ସୁଟିଂର ଆପଣ ଭିଡ଼ିଓ ଫୁଟେଜ୍ ରଖିଥିବେ ଯେ କେତେ ତାରିଖ ଦିନ, କେତେ ତାରିଖ ଦିନ ଆପଣର ଜମିର କ୍ଷୟକ୍ଷତି ହେଇଛେ। ସେ ସବୁ ଡିଟେଲକେ ବୀମା ଇନ୍ସୁରାନ୍ସର ଅଧିକାରୀ ଆଜ୍ଞାମାନେ ଆପଣଙ୍କର ସବୁ ଯାଞ୍ଚ କରବେ। ତାପରେ ଆପଣକେ ହେକ୍ଟରକେ ହିସାବରେ ଆପଣ 2ରୁ 3 ହଜାର ଭିତରେ ଆପଣକେ ଏକରକେ ମିନିମମ୍ 3000 ଭିତରେ ଆପଣଙ୍କର କମ୍ପଲସରି ଆପଣଙ୍କର ଆକାଉଣ୍ଟକେ ପଇସାଟା କ୍ରେଡ଼ିଟ୍ ହେବା ଆଜ୍ଞା। ତ ଆପଣଙ୍କର ଜମିରେ କେତେ ପରିମାଣରେ କ୍ଷତି ହେଇଛେ, ସେ ହିସାବରେ ବି ବୀମା ଇନ୍ସୁରାନ୍ସଟା କ୍ଲେମ୍ କରାଯାଇସି। ତ ସବୁଠାରୁ ବେଷ୍ଟ ହେବା ଆପଣଙ୍କର ଅଞ୍ଚଳର ଭିଡବ୍ଲ୍ୟୁ, ତ ସେମନକେ ହିଁ ଆପଣକେ ଜଣାବାକେ ପଡ଼ବା ଆଜ୍ଞା। ତ ଆଶା କରୁଛେଁ ଭିଡ଼ିଓଟି ଆପଣକେ ନିହାତି ଭାବରେ ଭଲ୍ ଲାଗିଥିବା। ପହିଲା କରି ଦେଖୁଛନ୍ ବୋଇଲେ ସବସ୍କ୍ରାଇବ୍ ଟିକେ କରିଥିବେ। ଯାହା ବି ଗଭର୍ନମେଣ୍ଟରୁ ଅପଡେଟ୍ ଆସବା, ଆମେ ଆପଣକେ ଜଣାଇଦେମୁ ଆଜ୍ଞା।